ସାବଧାନ, ଲୁଟ୍‌ର ନୂଆ ଫଣ୍ଡା। ଡକାୟତ ପଶୁଛନ୍, ହାର୍ଡ ଡିସ୍କକେ ନେଇ ଯାଉଛନ୍। ଆଉ ଆମେ ଆଜି ଅଛୁ ଧରମଗଡ଼ର ୟାମା ସୋରୁମରେ, ଯିନେ କି ରାତି ଗୁଟେ ବଡ଼ ଧରଣର ଲୁଟ୍ ହେଇଛେ। ଖାଲି ଲୁଟ୍ ନାଇଁ ହେଇ, ଇନୁ ଗୁଟେ ବାଇକ୍‌କେ ନେଇ ଯାଇଛନ୍ ଦୁର୍ବୃତ୍ତ ମାନେ। ଇଟା ହେଲା ସେ ସଟର, ଯେନ୍ ସଟରର ତାଲା ଥିଲା, ତାର ତାଲାକେ ପ୍ରଥମେ ଇନେ ଯେନ୍ ଚୋର୍ ମାନେ ଆଇଥିଲେ, ଭାଙ୍ଗିଥିଲେ। ଆଉ ଭିତରର ଦୃଶ୍ୟ ବି ଆମେ ଆପଣମାନକେ ଦେଖାବାକେ ଚାହୁଁଛୁଁ ଯେ ଭିତରେ ପଶିଥିଲେ ଆଉ ଇ ପାଖେ ଯେନ୍ ସିସିଟିଭି ଥିଲା, ସିସିଟିଭିର ହାର୍ଡ ଡିସ୍କ ଲାଗିଥିଲା, ସେ ହାର୍ଡ ଡିସ୍କକେ କାଟି ନେଇଥିଲେ। ଆର୍ କାଟି ନେଲା ପରେ ଯେହେତୁ କେନ୍ସି ବି ପ୍ରମାଣ ନାଇଁ ରହୁ, ସେଥିର୍ ଲାଗି ସେମାନେ ଇ ହାର୍ଡ ଡିସ୍କକେ କାଟି ନେଇଛନ୍। ଇନେ ଯେନ୍ ସୋରୁମର ମାଲିକ ଅଛନ୍, ସେ ବି ଅଛନ୍। କେତେବେଲେ ଆଜ୍ଞା ଇ ଡକାୟତି ହେଇଥିଲା ଆର୍ କାଣା କାଣା ନେଇଛନ୍? ରାତିରେ ହେଇଥିଲା ଆଜ୍ଞା। କେତେ ବଜେ କଥା କହୁଛନ୍? ରାତି 1 ବଜାର କଥା। ହଁ, ହଁ। ତୁମେ କେତେବେଲେ ଜାନବା ଲାଗି ପାଇଲ ଇଟା? ସକାଲେ ଜାନଲୁ, 7 ବଜେ ଆଡ଼େ। ଓହୋ, କିଏ ଦେଖିକିରି କହେଲା? ହଁ, ସେ ସାଇଡ୍ ଘର ଆମର ନାନୀ କହିଲେ। ଓହୋ। କାଣା କାଣା ନେଇଛନ୍ ଭିତରୁ? ଗାଡ଼ି ଗୋଟେ ଖାଲି ଯାଇଛେ, FZS। କ୍ୟା ଗାଡ଼ି? FZS। FZS କେ ନେଇଯାଇଛନ୍। ଆଉ କାଣା କାଣା ନେଇଯାଇଛନ୍? ବାକି ନି, ହାର୍ଡ ଡିସ୍କ କାଢ଼ିକେ ନେଇଯାଇଛନ୍। ନେଇଯାଇଛନ୍। ସିସିଟିଭି କିଛି ଭାଙ୍ଗିଛନ୍? ଗୋଟେ ଭାଙ୍ଗିଯାଇଛନ୍, ପଛଆଡ଼ଟା। ପଛଆଡ଼ଟା ଗୋଟେ ଭାଙ୍ଗିଛନ୍। ଆଚ୍ଛା, ବର୍ତ୍ତମାନ ପୁଲିସ ଖେଦିଛନ୍? ହଁ, ହଁ, ହଁ। ହଁ, ଏଫଆଇଆର କରାହେଇଛି। ହଁ। ନିହାତି ଭାବେ ଆପଣ ଶୁଣୁଥିଲେ ଯେ ଗୁଟେ ଗାଡ଼ିକେ ନେଇଯାଇଛନ୍ ଆଉ ବର୍ତ୍ତମାନ ପୁଲିସ ପହଞ୍ଚିଛେ, ଧରମଗଡ଼ ପୁଲିସ। ବିଭିନ୍ନ ଦିଗ ଉପରେ ଇତାର ତଦନ୍ତ ଆରମ୍ଭ ହେଇଛେ, ଯେ କେତେବେଲେ ଡକାୟତି ହେଇଥିଲା, କିଏ ନେଇଥିବା, ଆଉ କାଣା ନେଇଥିବା, କିଏ ଇତାକେ ଟାର୍ଗେଟ କରୁଥିବା। ଇଟା ଯେନ୍ ଧୀରେ ଧୀରେ ବଢୁଛେ, ଗୁଟେ ଡକାୟତିର ନୂଆ ଫଣ୍ଡା ବଢୁଛେ। ତ ପ୍ରମାଣ ନଷ୍ଟ କରବା ଲାଗି ଆମେ ଦେଖୁଛୁଁ, ଲଗାତାର କିଛି ଡକାୟତି କେସ୍ ଦେଖିଲୁ, ଯେନ୍ ଜାଗା ନାଇଁ କି ହାର୍ଡ ଡିସ୍କକେ ଗାୟବ କରାଯାଉଛେ। ସିସିଟିଭିର ଯେନ୍ ହାର୍ଡ ଡିସ୍କ ଥିଲା ସୋରୁମ ଭିତରେ, ସେଟାକେ ନେଇକିରି ଇନ, ଯେନ୍ ସୋରୁମର ପଛଆଡ଼େ ଫିକା ଯାଇଛେ। ଇନ ସିସିଟିଭିକେ ବି ମୁଇଁ କହିବି ସେ ଦେଖାବେ, ସିସିଟିଭିକେ ପୁରା ଉପରେ ଯେନ୍ ଦୁର୍ବୃତ୍ତ ମାନେ ଆସିଥିଲେ, ସେମାନେ ଭାଙ୍ଗି ଦେଇଛନ୍। ଭାଙ୍ଗି ଦେଲା ପରେ ଆସିକିରି ଇଟା ରହିଛେ ସିସିଟିଭିର ହାର୍ଡ ଡିସ୍କ। ହାର୍ଡ ଡିସ୍କ ସାଙ୍ଗେ ତାର ଭିତରେ ଥିବା ବିଭିନ୍ନ ପାର୍ଟସ ମାନକେ ବି ଇନା ଦେଖନ୍ ପୁରା ଫିକି ଦେଇଛନ୍। ଇନା ଯେନ୍ ତାର ଭିତରର ସର୍କିଟ ରହିଛେ ଆର୍ ଅଲଗା ପାର୍ଟସ ମାନେ ବି ରହିଛେ, ସବୁ ଜିନିଷକେ ଇନେ ପୁରା ଫିକା ହେଇଛେ। ତ ଇତିନୁ ଆପଣ ଜାଣି ପାରୁଥିବେ ଯେ ଦୁର୍ବୃତ୍ତ ମାନେ କିନ୍ ହିସାବରେ ଇନେ ଟାର୍ଗେଟ କରୁଛନ୍। କିଛି ଦିନ ତଲେ ଆମେ ଆପଣ ମାନକେ ଦେଖେଇଥିଲୁ, ହେନ୍ତା ଗୁଟେ ମଦ ଦୁକାନରୁ ବି ଡକାୟତି ହେଇଥିଲା, ଆର୍ ହେନ୍ତା ସିସିଟିଭିର ହାର୍ଡ ଡିସ୍କକେ ସେମାନେ ନେଇ ଯାଇଥିଲେ। ତ ଇନେ ସିସିଟିଭିର ହାର୍ଡ ଡିସ୍କକେ ସେମାନେ ଖୁଲି ଦେଇଛନ୍ ଆର୍ ପୁରା ପ୍ରମାଣ ନଷ୍ଟ କରବା ଲାଗି ଇନେ ଫିକି ଦେଇଛନ୍। ତ ଇତିରୁ ଜଣା ପଡୁଥିବା ଯେ ଏବର ଯେନ୍ ଡକାୟତ ମାନଙ୍କର ଟାର୍ଗେଟ ରହୁଛେ, କେନ୍ତା ହାଇଟେକ୍ ରହୁଛେ ଆର୍ ହାଇ ବ୍ରେନରେ କାରବାର ହଉଛେ। ତ ଏଇଟାର ତଦନ୍ତ ଏବେ ଆରମ୍ଭ ହେଇଛେ। ତ ତଦନ୍ତ କେତେ ଦୂର ଯିବା ଆଉ କେବେ ସେ ଡକାୟତ ମାନେ ଧରା ପଡବେ, ତା ଦେଖବାକେ ବାକି। ଧରମଗଡ଼ରୁ ଇଙ୍ଗିତ ପଣ୍ଡା, ଓଟିଭି, ଫି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।